ରେଞ୍ଜରଙ୍କର ସରକାରୀ ଗାଡ଼ି ଆକ୍ସିଡେଣ୍ଟ। କୋଇଡ଼ା ରେଞ୍ଜର ପ୍ରସନ୍ନ କୁମାର ପ୍ରଧାନଙ୍କର ଗାଡ଼ି ଆକ୍ସିଡେଣ୍ଟ। ତାକର ଗାଡ଼ି ଦେବଗଡ଼ରୁ ଫିରୁଥିବାର ବେଲକେ କେ ବଲାଙ୍ଗ ଏରିଆନେ ଆକ୍ସିଡେଣ୍ଟ ହେଇଛେ। ଇଥି ଗାଡ଼ି ଡ୍ରାଇଭର ବିଶାଲ ନାୟକ ଖଣ୍ଡିଆଖାବରା ହେଇଛନ୍। ଇହାଦେ ତାହାଙ୍କୁ ଟ୍ରିଟମେଣ୍ଟ ଲାଗି ରାଉରକେଲା ସ୍ଥାନାନ୍ତର କରାଯାଇଛେ। ହେଲେ ରାତିରେ ଗାଡ଼ି ସେ ଏରିଆକେ କାଁ କରି ଯାଇଥିଲା, ତାକେ ନେଇକରି ସବାଲ ଉଠିଛେ। ଗାଡ଼ିର ସରକାରୀ ଡ୍ରାଇଭର ଯୁଗଳ ବେହେରା ନିଜର ବ୍ୟକ୍ତିଗତ କାମ ସାରି ଫିରୁଥିବାର ବେଲକେ ଇ ଆକ୍ସିଡେଣ୍ଟ ହେଇଥିବାର ଖବର ମିଲୁଛେ। ଇନେ ଆମେ କୋଇଡ଼ା ରେଞ୍ଜରଙ୍କୁ ଯୋଗାଯୋଗ କରିଥିଲୁ, ସେ କହିଛନ୍ ସେନ୍ତା କିଛି ନାଇଁ, ଘଟଣାର ଆମେ ତଦନ୍ତ କରମୁ। ନା, ଖାଲି ଡ୍ରାଇଭର ଥିଲା, ଏଟା ଖାଲି ବ୍ରେକ୍ ଡାଉନ୍ ହେଇଗଲା ପରା। ସ୍ଲୋ ବ୍ରେକ୍ ମାରୁଥିଲା, ବ୍ରେକ୍ ହେଇକି ପିଟି ଦେଲା। ସେଟା ଏ ଗାଡ଼ି କଣ ଏଠି ଆମର ସେ ଚାଟୁଥିଲା ନି ଚକା ଗୁଡାକ, ଚକା ଚାଟୁଥିଲା ଲୋ, ଆଜ୍ଞା ମୁଁ ଟିକେ ବନେଇଦେବି କହିଲେ, ଯା ତ ବନେଇ ଆଣିବୁ କୁହାହେଲା। କିନ୍ତୁ ମୁଁ ଜାଣିନଥିଲି ଏପଟେ ଛାଡ଼ିଯିବ କି ସେପଟେ ଛାଡ଼ିଯିବ। ହଁ, ଯେ ସେ ଏକୁଟିଆ ଥିଲା ଡ୍ରାଇଭର। ସେ ମୁଁ ଇନକ୍ୱାରି କରେ, ସେ ଗାଡ଼ି ଚାଟୁଥିଲା କହିଲେ, ଚକା ଚକା ନାଇଁ ରିପେୟାରିଂ କରିବୁ ନଉଛି କହିଲେ, ମୁଁ ନେଇକି ଆଲାଇନମେଣ୍ଟ। କିନ୍ତୁ ମୁଁ ଇନକ୍ୱାରି କରିବି, ଯଦି ଭିତରେ ଭିତରେ ଖୋଲତାଲ ହଉଥିବ ଆଉ କଣ କରିବା?